ଫାଇନାଲି ପହଞ୍ଚି ଯାଇଛୁଁ ଆମେ ବଡ଼ମାଲକେ। ଆର୍ ଇନେ ନିକେ ଇଟା ହଉଛେ ଫାଷ୍ଟ ଫୁଡ୍ ଜାଗା। ଆଉ ଇ ଜାଗାରୁ ନିକେ ଷ୍ଟାର୍ଟ ହେସି ଖାଇବା ପିଇବାର, ଆର୍ କିଛି ଇ ପ୍ରକାର ଡେକୋରେସନ୍ କରାହେଇଛେ ଇନେ। ଇଟା ଆମେ ପହଞ୍ଚିଛୁଁ ବଡ଼ମାଲର ନିକେ ମ୍ୟାରେଜ୍ ସେଲିବ୍ରେଟକେ। ତ ବହୁତ ବଢ଼ିଆ ମତେ ଲାଗଲା ଇ ଜାଗାକେ ପହଞ୍ଚି କରି। ତ ଦେଖୁନ୍, ଯେନ୍ ୟେଲୋ ୟେଲୋ କଲର୍‌ର ଯେନ୍ ହାଟା ମାନେ ଅଛେ, ସେନ ନିକେ ଇଟା ନାଁ ମାନେ ଲେଖା ହେଇଛେ, ଯେନ୍ ଜାଗାରେ ଯାହାକେ ଯାହାଟା ଦରକାର ଅଛେ, ସେଟାକେ ସେ ଖାଇ ପାରବା। ଆର୍ ଇନେ ଲେଡିଜ୍ ଅଲଗା, ଜେଣ୍ଟସ୍ ଅଲଗା ବୋଲି ସେନେ ନିକେ ଆଗରୁ ଲେଖା ହେଇଛେ। ବହୁତ ବଢ଼ିଆ ସୁବିଧା କରାହେଇଛେ। ତ hey guys, welcome back to my YouTube channel. I hope କି ଆପଣମାନେ ବହୁତ ବଢ଼ିଆ ଥିବେ ବୋଲି। ଯଦି ଭିଡିଓ ଯଦି ଭଲ ଲାଗିଥିବା ବେଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବା ନାଇଁ ଭୁଲବେ। ଆଉ ଦେଖୁ, କିଛି ଇ ପ୍ରକାରେ ବନେଇଛେ। ଆର୍ ହେ ଯେନ୍ଟା ନିକେ ହେ ସାଇଡ୍‌ରେ ଦିଶୁଥିଲା, ହେଟା ଟୁକେଲ୍ ପିଲା ନିକେ ବସବାର୍ ଲାଗି ବନା ହେଇଛେ। ଆଉ ଇ ସାଇଡ୍‌ରେ ଖାଇବାର୍ ଲାଗି। ଆଉ କିଛି ଇ ସାଇଡ୍‌ରେ, ଲେଫ୍ଟ ସାଇଡ୍‌ରେ ନିକେ ଆପଣମାନଙ୍କୁ ଦେଖଉଛେଁ, ଯେନ୍ଟା କି ନିକେ ଇଟା ପ୍ଲେଟ୍ ରଖା ହେଇଛେ ସାମ୍ନାଟା, ଆର୍ ନିକେ ସେ ଦୂରେ ଯେନ୍ଟା ଅଛେ ପାନ୍ ଜାଗା। ତ ବହୁତ ବହୁତ।